ହାଏ ଗାଇଜ୍, ଜୁହାର ସମସ୍ତଙ୍କୁ। କେନ୍ତା ଅଛେ ସବୁ? I Hope କି ସବୁ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ଏଟା ନା ସଣ୍ଡେ ଦିନ ରୁଟିନ୍ ସେୟାର କରୁଛେଁ, ହାଲକା ଫୁଲକା କାଣା କଲି ଟିକେ ଟିକେ। ଯେଟା ସକାଲେ ନା ଚୁଡ଼ା ଉପମା ବନଉଥିଲି। ଆମର୍ ଘରେ ନା ଶୀତ୍ ମାସେ ଚୁଡ଼ା ଉପମା ସମସ୍ତଙ୍କୁ ପସନ୍ଦ, ଖାଲି ଏତ୍କି କି ମୋର୍ ମୁଙ୍ଗଫଲି ସରି ଯାଇଥିଲା। ତାପରେ ବାହାରେ ଦେଖ, ମାନେ ଖରା ମାସ୍ ବାଗିର୍ ଖରା କରୁଛେ, ନହେଲେ ଅକ୍ଟୋବର ମାସେ ଜଗଦଲପୁରରେ ଏତେ ଥଣ୍ଡା ଲାଗ୍ସି ଯେ କାଣା କହେବ। ଇ ବର୍ଷ ତ ଥଣ୍ଡା ଆରମ୍ଭ ହିଁ ନି ହେବାର୍, ପୁରା ପାଗଲ ବାଗିର୍ ଖରା କରୁଛେ ଆଉ ଗରମ ଲାଗୁଛେ। ତାପରେ ନିନି ଆଉ ତାର୍ ବାପା ନା ଶୁଇଥିଲେ ତାଲି, ନି ଉଠିଥାଇ ତାଲି। ଆଉ ମୁଇଁ ସଣ୍ଡେ ଦିନ ଉଠାଏଁ ବି ନି। ମୁଇଁ ଭାବସି କି ଗୁଟେ ଦିନ ତ ଛୁଟି ମିଲୁଛେ ୟାର୍, ଆରାମସେ ଯେତ୍କି ବେଲ୍ ଶୁଉଛ ଶୁଅ। ଏଟା ଟାଇମ୍ ଦେଖ, 9କେ 20 ମିନିଟ୍ ହେଲାନ, ଆର୍ ସେ ଦୁଇ ଲୋକ ଶୁଇଛନ୍ ତାଲି। ତାପରେ ଉଠଲେ। ତାପରେ ନା ଏଟା 12 ବଜେ ଆଡ଼େ ମୁଇଁ ଖାନା ପିନା ବନାଲି ଆଉ ନା ମାର୍କେଟ ବାହାରଲୁ। ଆଜି କରବା ଚଉଥ ଆଏ। ମୁଇଁ ତ ନି କରେ, ଆମର୍ ଆଡ଼େ ସାବିତ୍ରୀ ବ୍ରତ କରସନ୍ ନା, ତ ମାର୍କେଟ ଏନ୍ତା ଭିଡ଼୍ ଥିଲା ଯେ କାଣା କହେବ। ଫିର୍ ଫେଷ୍ଟିଭାଲ୍ ସିଜନ୍ ଷ୍ଟାର୍ଟ ହେଇଗଲା, ତ ମୁଇଁ ନା ନିନି ଲାଗି ଗୁଟେ ଡ୍ରେସ୍ ଦେଖବାର୍ ଲାଗି ଯାଇଥିଲି, ଯେହେତୁ ତାର୍ ବର୍ଥଡେ ନା 28 ଅକ୍ଟୋବରରେ ଅଛେ। ଆଉ ଯିଏ ବି ଜଗଦଲପୁର ଆସବ ନା, ବାଫନା କଲେକ୍ସନ୍ ଜରୁର ସେ ଯିବ, ମାନେ ଟପ୍ କ୍ଲାସ୍ ଡ୍ରେସ୍ ମିଲସି। ତମେ ବାହାନି ହିଁ ନି ପାର କେନ୍ସି ଡ୍ରେସ୍କେ, ଏତେ ସୁନ୍ଦର ସୁନ୍ଦର ଡ୍ରେସ୍ ମିଲସି। ହାଲାକି ଟିକେ ଏକ୍ସପେନ୍ସିଭ୍ ଲାଗ୍ସି, ଲେକିନ୍ ମସ୍ତ ଡ୍ରେସ୍ ମାନେ ମିଲସି। ଇଟା ଆମେ ନା ୱେଟିଂ ଏରିଆରେ ବସିଥିଲୁ, ନିନି ଆଉ ମୁଇଁ, ମୋର୍ ହଜବେଣ୍ଡ ବିଲିଂ ବଗେରା କରୁଥିଲେ। ତାପରେ ଆମେ ଘରକେ ଆସଲୁ, ତାର୍ ଡ୍ରେସ୍ ନେଇକିନା, ଡ୍ରେସ୍ ଦେଖାମି ବର୍ଥଡେ ଦିନ ସିଧା। ତାପରେ ନା ଏନ୍ତା ଗରମ ଲାଗୁଥିଲା, ଏନ୍ତା ମୁଇଁ କହୁଥିଲି, 1 ବାଜି ଯାଇଥିଲାନ, ଆମକେ ପୁରା ଘଣ୍ଟେ ଲାଗିଗଲା ଗୁଟେ ଡ୍ରେସ୍ ବାଛବାର୍ ଲାଗି। ମୁଇଁ ତ ବାଛ୍ସି ବହୁତ। ତାପରେ ନା ଆମେ ଏଟା ଜୁସ୍ ପିବାର୍ ଲାଗି ପଲେଇ ଆସଲୁ, ଯେହେତୁ ଗନ୍ନା ଜୁସ୍ ନାଇଁ ମିଲୁଥାଇ, ଶୀତ୍ ମାସ୍ ହେଇଗଲେ ଇନ ଗନ୍ନା ଜୁସ୍ ବନ୍ଦ ହେଇଯାଏସି। ତ ମିକ୍ସଡ ଫ୍ରୁଟ୍ ଜୁସ୍ ଆମେ ପିଇଦେସୁଁ କହେଲୁ। ବଢ଼ିଆ ଟେଷ୍ଟି ଥିଲା ହାଲାକି, ଲେକିନ୍ ବଡ଼ା ହି ଇନ ମହେଙ୍ଗା ନେସି। ଇ ଗୁଟେ ଛୋଟ୍ଟେ ଗ୍ଲାସ୍କେ 70 ଟଙ୍କା ନେସି। ତ ଇମାଜିନ୍ କର କେତେ ମହେଙ୍ଗା। ତାପରେ ଆମେ ଘର୍ ପଲେଇ ଆସଲୁ। ଏନ୍ତା ଆଜି ସଣ୍ଡେ ବି ଥାଏ, କରବା ଚଉଥ ବି ଥାଏ, ଦିୱାଲି ବି ଚାଲୁଛେ। ତ ଭିଡ଼୍ ଦେଖ। ଫେର୍ ଏଟା ସନ୍ଧ୍ୟାରେ ନା ଏଟା ସିଧା ଆମେ ପତଞ୍ଜଳିର ଷ୍ଟୋର୍ ଟିକେ ଗଲୁ, ମୋର୍ ହଜବେଣ୍ଡକେ ମଲ୍ଟିଭିଟାମିନ୍ ଆନବାର୍ ଥିଲା। ପତଞ୍ଜଳିର multivitamin, iron, calcium, vitamin D best ବାହାରସି। ଯିଏ ବି ଖାଇବାର୍ ଲାଗି ଚାହେଁବ ନା, ଯାଇକିନା ହେନ କନସଲ୍ଟ ବି କରେଇ ପାରବ, କନସଲଟାଣ୍ଟ ଗୁଟେ ଗୁଟେ ବସିଥିସନ୍। ତ ଆମେ ଇଟା ଗଲୁ ବେଲେ ଇଥର ନା ମୁଇଁ ସାମାନ ପତର ଟିକେ ଆନଲି ଆଉ ଟିକେ କନସଲ୍ଟ ବି କରାଲି ସେନ ଯିଏ ବସିଥିଲେ ତାଙ୍କୁ। ତ ବାହାରେ ଦେଖ, ଆମେ ଗଲୁ ଯେ ବଢ଼ିଆ ମୌସମ କରିଥିଲା ଗରମ ଦିନ ସାରା, ଆଉ ବାହାରେ ଆସଲୁ ବେଲେ ନା ଏନ୍ତା ବର୍ଷା, କାଣା କହେବ। ଆମେ ପୁରା ଘଣ୍ଟେ 1.5 ଘଣ୍ଟା ସେନ ୱେଟ୍ କଲୁ, ଯେହେତୁ ସେ ବର୍ଷାରେ ବି ଆମେ ଜାନି ନି ଥାଇ, ସ୍କୁଟିରେ ପଲେଇଥିଲୁ, ନହେଲେ କାର୍ ଫାର୍ରେ ଯାଇଥିତୁ। ତ ହେନ୍ତା ୱେଟ୍ କଲୁ। ତାପରେ ନା ପାଖେ ଗୁଟେ ଇଟା ଥିଲା, କାଣା କହ ତ, କ୍ୟାଫେଟେରିଆ ଥିଲା, ଚଉପାଟି ଯାହାକେ କହେସନ୍। ତ ସେନ ନା ପଲେଇ ଆସଲୁ ଖାଇବାର୍ ଲାଗି। ପିଓର ଭେଜ୍ ରେଷ୍ଟୁରାଣ୍ଟ ଆଏ, ରେଷ୍ଟୁରାଣ୍ଟ କାଣା କହେମି, ଛୋଟେ ଏରିଆ ଆଏ, ତ ରେଷ୍ଟୁରାଣ୍ଟ ହିଁ କହିପାର। ଏସି ବେସି ମସ୍ତ ଲାଗିଥିଲା, ଖାଇଲୁ ପିଇଲୁ ପଲେଇ ଆସଲୁ। ତ ଏଟା ନା ଥୋଡ଼ି ବହୁତ ସାମାନ ନେଇକିନା ଆସିଛେଁ, ଦେଖଉଛେଁ। ତ ଇଟା ଦେଖ, କାଣା କହ ତ, ଜିରା ବିସ୍କିଟ୍ ଗୁଟେ ନେଇକିନା ଆସଲି। ଇନର୍ ଲାଇଟ୍କେ ନା ବନ୍ଦ କରିଛେଁ ବେଲେ ଦେଖୁଥିଲି ତ ଛୋଟ୍ ଛୋଟ୍ କିଡ଼ା ମକୁଡ଼ା ବହୁତ ପଲେଇ ଆଉଛନ୍, ଦିୱାଲି କିଡ଼ା। ଇଟା ଦେଖ, ଜିରା କୁକି ଗୁଟେ ଆନଲି। ତାପରେ ନା ମୋର୍ ହଜବେଣ୍ଡ, କାଣା କହ ତ, ଇଟା ଆନଲେ ଗୁଟେ ପାଚକ ଅନାର ଦାନା। ଇତାର୍ ଆଗରୁ ମୁଇଁ ଆନି ବି ଥିଲି ଅଜୁଆଇନ ଆଉ ଏଲୋଭେରାର। ଇ ଅନାର ଦାନା ବହୁତ ଟେଷ୍ଟି ଲାଗ୍ସି ୟାର୍। ଆମର୍ ନିନି ବି ଖାଏସି। ଆଉ ଗୁଟେ ସୌନ୍ଦର୍ଯ୍ୟ ସାବୁନ ନେଇକିନା ଆସଲି। ଇଟା ସାମାନ ପତର ଥୋଡ଼ି ବହୁତ ନେଇକିନା ଆସଲି ବେଲେ ଦେଖେଇ ଦଉଛେଁ, ଦେଖୁନ୍ ଆପଣମାନେ ବି। ତ ସାମାନ ପତର ବଢ଼ିଆ ମିଲସି। ମୁଇଁ ଯେବେ ବି ପତଞ୍ଜଳି ଷ୍ଟୋର୍ ଯିମି ତ 2-2.5 ହଜାରର ସପିଂ କରିକିନା ପଲେଇ ଆସି। ଏତ୍କି କି ସଲା ହେନ ଡିସକାଉଣ୍ଟ ଟଙ୍କାଟେ ବି ନି ଦିଅନ୍ ବେଲେ। ଇ ବାଦାମ ପାକ୍ ନା ମୁଇଁ ନିନିର୍ ଲାଗି ଆନିଛେଁ। ସେ ଡକ୍ଟର କାଣା କହେମି, କନସଲଟାଣ୍ଟକେ ପଚରେଇକିନା। ଏଟା ସେ କାଢ଼ା ଯେନ୍ଟା ଆଜି ସକାଲେ ପିଇଲି, ସେ କାଢ଼ା ଏ। ତ ହେ ବାଦାମ ପାକ୍ ସେ କହେଲା କି ଆମର୍ ନିନି କାଣା ତାର୍ ଏଜ୍ ହିସାବେ ମତେ ଲାଗୁଛେ ତାର୍ ଟିକେ ହାଇଟ୍ ନି ହେବାର୍ ବେଲେ ସେଟା ସେ ଦେଲା, ପିଏଇକିନା ଦେଖ କହିନା। କାଲି ରାତି ପିଆଲି ବି, ସେ ବଡ଼ା ହି ଆରାମସେ ପିଲା। ଏଟା ନା ଇଥିରଟା ଦେଇଛେ, କାଣା କହ ତ, କିର୍ମିକେ ପୁରା ପେଟୁ ମାରବାର୍ ଲାଗି। ତ ମୁଇଁ କହେଲି ଟିକେ ଲମ୍ବା ନି ହେବାର୍, ମୁଟା ନି ହେବାର୍। ତ ସେ କହେଲା କି ସବୁ ଯଦି ଠିକ୍ ଅଛେ, ଇ ମେଡିସିନ୍ ଖୁଏଇକିନା ଦେଖ। ତ ମୁଇଁ କହେଲି ଠିକ୍ ଅଛେ, ଏଇଟା ମାନେ ଦେଖ ଆଗକେ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଦେନ୍ ଭିଡ଼ିଓକେ ଲାଇକ୍ କରିଦେବ, ଚ୍ୟାନେଲ୍କେ ସେୟାର କରିଦେବ ଆଉ ସବସ୍କ୍ରାଇବ୍ କରିଦେବ। ବାଏ ବାଏ, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ହାଲାକି ବହୁତ ହି ଛୋଟେ ଭିଡ଼ିଓ ବନାଲି। ଏଟା ଦେଖ, ଡେଲି ଆକ୍ଟିଭ୍ ଯେନ୍ଟା କି ମଲ୍ଟିଭିଟାମିନ୍ ସେ ଆନି ପାରବ, ବହୁତ ହି ବଢ଼ିଆ ରହେସି ହେଲ୍ଥ ଲାଗି।